ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଯେ ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଏଇଟା ଦେଖୁନ୍, ଏଇଟା ହସ୍ପିଟାଲରେ ମୋର୍ 3 ନମ୍ବର ଦିନ ଏ। ତ ଏଇଟା 3 ନମ୍ବର ଦିନ ହେଇଛେ, ଆଉ 3 ଦିନ ହେଇଗଲା ହସ୍ପିଟାଲରେ ଆମକେ। ତ ସବୁ କିଛି ରିପୋର୍ଟ ଆସ୍ଲା, ଆଉ ରିପୋର୍ଟ ଆସ୍ଲା, ଆଉ ଦୁଇଟା ଖାଲି ରିପୋର୍ଟ ନିହା ଆସେ, ଯେନ୍ଟା କି MRI ଆଉ ଅଛି, ଆଉ ଗୋଟେ କାଏଁ ଗୋଟେ ଟେଷ୍ଟ କରବାର୍ ଲାଗି ଦିଆହେଇଛେ। ତ ଦୁଇଟା ରିପୋର୍ଟ ଆସିଲେ ଯାଇକରି ଜନା ପଡ଼ବା, ଡକ୍ଟର ଆଜ୍ଞା କହିପାରବେ ସେଟା। ଆଉ ବହୁତ ବଢ଼ି ଯାଇଛେ ଯେନ୍ଟା କି ଟ୍ୟୁମରଟା, ଆଉ ଟ୍ୟୁମର କାଢ଼ବାର୍ ଲାଗି ହେଲେ ବହୁତ କିଛି ମାନେ ଇଏ ଜିନିଷଟା ସବୁ ଦେଖବାର୍ ଲାଗି ପଡ଼୍ସି। ହଠାତ୍ ନାଇଁ ହେନ୍ତା ଅପରେସନ୍ କରା ନି ଯାଏ। କାଏଁ କହିଲେ, ପେସେଣ୍ଟର ସବୁ ସୁଗର ଲେଭେଲ୍, BP ସବୁ ଠିକ୍ ହିସାବରେ ରହବାର୍ କଥା, ବ୍ଲଡ଼ ପ୍ରେସର, ଇ ସବୁ ଜିନିଷ୍ ନି ରହବାର୍ କଥା, ତ କ୍ଲିନ୍ ରହବାର୍ କଥା। ତ ସେଟା ଦେଖିକିରି ସବୁ ବତାବେ ଡକ୍ଟର ଆଜ୍ଞା। ତ ଇନେ ଦେଖୁନ୍, ବେଡ଼୍‌ରେ ମୁଇଁ ଆଡ଼ମିଟ୍ ହେଇକିରି ଅଛେଁ। ଆଉ କେତେ ଦିନ ଲାଗ୍ବା କେ ଜାନିଛେ, କିଛି ଜଣା ନିହା ପଡ଼େ। ମଝିରେ ଭିଡ଼ିଓ 2 ଦିନ ନି ଦେଇ, କାଏଁ କହିଲେ ଭିଡ଼ିଓ ସବୁ ଅଛେ ନ। ଆଉ ଇନେ ଦେଖୁନ୍, ଏତେ ଲୋକ୍ ଭିତରେ ଭିଡ଼ିଓ ସବୁ ବନାବାର୍ ଲାଗି ହେଲେ ଟିକେ ଟାଇମ୍ ଦରକାର। ଆଉ ସମସ୍ତେ କିନି ଅଲଗା ଭାବସନ୍, ସେଥିଲାଗି ମୁଇଁ ଭିଡ଼ିଓ ସବୁ ନି ଦଉଥିଲି। ଫିର୍ ଭାବଲି ଗ୍ୟାପ୍ ହେଇଯିବା, ବହୁତ ଦିନ ହେଇଗଲେ ଭିଡ଼ିଓ ସବୁ ଷ୍ଟକ୍ ରହିଯିବା, ଆଉ ପଛେ ବାସି ଭିଡ଼ିଓ ଦେଲେ ଭଲ୍ ନି ଲାଗେ, ସେଥିଲାଗି ମୁଇଁ ଇଟା ଏଡ଼ିଟ୍ କରୁଛେଁ। ଆଉ ଭଏସ୍ ତ ହେନ୍ତା ଇନ ଆସୁଥିବା ବାହାରନୁ, ତ ସେଟା ବି ଟିକେ ଆପଣମାନେ ଟିକେ ଇଗ୍ନୋର କରବେ, କାଏଁ କହିଲେ ବାହାରନିଆ ଭଏସ୍‌ଟା ବେଶୀ ଆସୁଛେ, କାଏଁ ଇନେ ସବୁ ହଲ୍‌ରେ ସବୁ ପେସେଣ୍ଟ ମାନେ ଅଛନ୍ ଆଉ ତାଙ୍କର ପ୍ୟାରେଣ୍ଟସ୍ ମାନେ ବି ଅଛନ୍, ଯେନ୍ଟା କି ମାନେ ତାଙ୍କେ ଜୁଗିଛନ୍ ପେସେଣ୍ଟ ମାନକେ। ସେମାନେ ସଭେ ଗ୍ୟାଦରିଂ ହେଇକିରି ଅଛନ୍ ବେଲେ ହେଥିଲାଗି ଆୱାଜ୍ ଆଉଛେ। ଆମର୍ ବି ଅଛୁଁ, ମୁଇଁ ବି ଅଛେଁ, ନାନୀ ଆଇଛନ୍, ଆଜ୍ଞା ଅଛନ୍। ମୁଇଁ ତ ଗୁଟେ ପେସେଣ୍ଟ ହେଲି, ହେଲେ ମୋର୍ ବି ତ ଦୁଇ ଜଣ ଅଛନ୍। ତ ହେନ୍ତା ହେଇ ହୁଆ କରି ସମସ୍ତେ ସମସ୍ତଙ୍କର୍ ଲାଗି ଅଛନ୍, ତ ଭିଡ଼ ଭାଡ଼ ଏ। ମୁଇଁ ଭାବଲି ଚାଲୁନ୍ ଭିଡ଼ିଓଟା ମୁଇଁ ଦେଇଦେସି, ଆପଣମାନକେ ଟିକେ ସେୟାର କରସି କହିଲି। ଆଉ ଇଟା ଏଇନେ ବସିଥିଲୁ, କଥା ହଉଥିଲୁ, ତ ଇଟା ବାବୁ ଯେନ୍ ଅଛନ୍, ତ ବହୁତ ମିଶସନ୍, ଭଲ୍ ଲାଗ୍ସି। ତାପରେ ତାଙ୍କର୍ ଲାଗି ଟିକେ ମାନେ କିଛି ଇଏ ମନରେ କିଛି ଭାବବାର୍ ଲାଗି ନି ପଡ଼େ, ଆଉ ଟିକେ ଭଲ୍ ଲାଗ୍ସି। କାଏଁ କହିଲେ ତାମାନେ ଟିକେ ମଜାକିଆ ତ ନା, ଟିକେ କମେଡ଼ି ଟାଇପ୍‌ର କରସନ୍, ସମସ୍ତଙ୍କର ଦୁଃଖ ପୁରା ଭୁଲି ଯିବେ, ହେ ଟାଇପ୍‌ର। ତ ଏଇଟା ନାନୀ ଟିକେ ଭିଡ଼ିଓ ବନେଇଛନ୍ ତାଙ୍କର୍ ବି। ଆଉ ଏଇଟା ସବୁ ସୁଟ୍ କରିଛନ୍, କାଏଁ ଆମେ ପରେ ଦେଖୁଥିମୁ କହିକିରି। ତ ମୁଇଁ ଭାବଲି ପରେ ଦେଖବାର୍ ଆଗରୁ ମୁଇଁ ଭିଡ଼ିଓଟା ଅପଲୋଡ଼ କରିଦେସି କହିଲି, ଏଇଟା ଅପଲୋଡ଼ କରିଦେଇଛେଁ, ଦେଇ ଦଉଛେଁ ଭିଡ଼ିଓଟା, ସମସ୍ତେ ଦେଖିପାରବେ କହିକିରି। ତ ଦେଖନ୍ତୁ, ଏଇଟା ଗୋଟେ ଜିନିଷ୍, ଇ ଜାଗାରେ ଯିଏ ବି ଆଡ଼ମିଟ୍ ହେଇଛେ, ହେତ୍କି ବି ସିରିୟସ୍ ନାଇଁନ, କିନ୍ତୁ ଅପରେସନ୍‌ଟା ତ ସିରିୟସ୍ ନା, ଲେକିନ୍ ହେତ୍କି ସବୁ ମାନେ କିଏ ହାଏ ହାଏ ପୁରା ଏନ୍ତା ସବୁ ସାଙ୍ଗେ ସାଙ୍ଗେ ପୁରା ସେ ତାର୍ ପେସେନ୍ସ ନି ଥିବା, ମାନେ ହେନ୍ତା ଟାଇପ୍‌ର ନିନ, ଯେନ୍ଟା କି ଜିନିଷଟା ଅଛି, ବେମାରୀ ତ ଯେନ୍ତା ବି ହେ, ଆଉ ଷ୍ଟୋନ୍, ଟ୍ୟୁମର୍, ଯାହାର ଯେନ୍ଟା ଅସୁବିଧା ଅଛି, ସେ ଜିନିଷଟାକେ ଆମକେ ଅପରେସନ୍ କରବାର୍ ଅଛି। ତ ଆଡ଼ଭାନ୍ସର ରହବାର୍ ଲାଗି ପଡ଼୍ସି, ଆଗରୁ ଆଡ଼ମିଟ୍ ହେବାର୍ ଲାଗି ପଡ଼୍ସି। ଡକ୍ଟର ଆଜ୍ଞା ଦେଖିଲେ ଯାଇକରି ସେଟା କେବେ ଅପରେସନ୍ କରାଯିବା, କାଣା ହେବା ବତାସନ୍। ତ ଏନ୍ତା ପେସେଣ୍ଟ ମାନେ ଅଛନ୍, ସେଥିର୍ଲାଗି ଟିକେ ଭଲ୍ ଲାଗୁଥିଲା, ହେତ୍କି ବି ଅସୁବିଧା ନି ଲାଗି। ବୁର୍ଲା ହସ୍ପିଟାଲରେ ନା ବହୁତ କିଛି ବଢ଼ିଆ ଟ୍ରିଟମେଣ୍ଟ ହଉଛେ, ଯେନ୍ଟା କି ଦିଦିମାନେ ଅଛନ୍, ସବୁବେଲେ ପୁରା ଲାଗି ପଡ଼ିଛନ୍, ପେସେଣ୍ଟ ସବୁବେଲେ ଦେଖବାର୍ ଲାଗି ଆଉଛନ୍। ଆଉ କିଛି କାଣା ହେଲା ସବୁ ସେମାନେ ସବୁ ଦେଖଭାଲ୍ କରୁଛନ୍। ଦିନେ ଥି ଯେତ୍କି ବି ଇଞ୍ଜେକ୍ସନ୍ ଲଗାବାର ଅଛେ, ମେଡିସିନ୍ ଦେବାର ଅଛେ, ସବୁ ଜିନିଷ୍ ତାପରେ ବହୁତ ବଢ଼ିଆ ସେ ମାନେ ଇଏ କରୁଛନ୍, ଟ୍ରିଟମେଣ୍ଟ କରୁଛନ୍। ଆଗେ ସବୁ ଇଏ ଗଭର୍ନମେଣ୍ଟ ହସ୍ପିଟାଲରେ ଏତ୍କି ସବୁ ନି ଥାଇ, ତ ଏବେ ପୁରା ବହୁତ ବଢ଼ିଆ ଟ୍ରିଟମେଣ୍ଟ କରୁଛନ୍ ଆଉ ଭଲ୍ ଲାଗୁଛେ। ଆଉ ବାହାରକେ ଯିବାର ମାନେ ଚାନ୍ସ ନିନ, ଭିତରେ ଆମର୍ ନିଜର୍ ଭିତରେ ନ ସବୁ ହେଇଯାଉଛି, ମାନେ ନିଜର ନିୟରେଷ୍ଟ ହସ୍ପିଟାଲ ମାନକେ ସବୁ ଗଭର୍ନମେଣ୍ଟର। ତ ଇଟା ଦେଖୁନ୍ ଆଜ୍ଞା, ଇଟା ମୁଢ଼ି ଖାଉଛନ୍, ମୁଢ଼ି ମିକ୍ସଚର୍ ସାନୁଛନ୍। ଇଟା 4 ବଜିଆ ଟାଇମ୍ ଏ, ଆଉ ଇ 4 ବଜେ ନା କିଛି ନା ଟିକେ କିଛି ଖାଉଥିସନ୍। ତ ଇଟା ବେଡ଼୍‌ରେ ମୁଇଁ ଅଛେଁ, ଇନେ ନାନୀ ବି ଅଛନ୍। ତ ଆଜ୍ଞା ଇଟା ମୁଢ଼ି ବାହାର କରିକି, ବୋର୍ ହେଇଯାଉଛନ୍, କାଁ କରବେ, ସବୁ ବନ୍ଦ ହେଇଯାଉଛେ, ତାଙ୍କର୍ ବି କାମ୍ ବି ବନ୍ଦ ହେଇଗଲା ପୁରା ହେତ୍କି ଦିନ ହେଲାନ। ଫିର୍ ଅପରେସନ୍ ବେଲେ ବି ଲାଗିଯିବା 7-8 ଦିନ, ତ ବୋର୍ ଲାଗିଯିସି ଫିର୍ ହେନ୍ତା। ଆଉ ହସ୍ପିଟାଲ ଆଇଲେ ନା ନିହାତି ଦୁଇ ତିନି ଜଣ ଦରକାର ଅପରେସନ୍ ବେଲେ ବି, ଆଉ ଆଗରୁ ବି ଦରକାର। ଦେଖୁନ୍, ଟେଷ୍ଟ ମାନେ ଲେଖି ଦଉଛନ୍, ଯେନ୍ଟା କି ଟେଷ୍ଟ ଲାଗି ଯିବେ ବେଲେ ପୁରା ଲାଇନ୍ ଲାଗୁଛେ। ଆଉ ଲାଇନ୍ ଲାଗବେ ବେଲେ ନା ପୁରା ଗୁଟେ ଜାଗାଥି ଯଦି ଦୁଇଟା ଯଦି ଟେଷ୍ଟ କରବାର୍ ଲାଗି ଦେଇଛନ୍ ନା, ଦୁହି ଜାଗାରେ ଲାଇନ୍ ଲାଗବେ ବେଲେ ସେଟା ଦେଇପାରବେ ବେଲେ କେତେ ଟାଇମ୍ ହେଲା ଭାବୁନ୍ ତ, ଜଣେ ଲୋକ୍ କେନ୍ତା କରବା? ହେଥିଲାଗି ନାନୀ ବି ଅଛନ୍, ଆଜ୍ଞା ବି ଅଛନ୍ ବେଲେ କିନି ଦୁହି ଜାଗାନେ ଅଲଗ୍ ଅଲଗ୍ କଲାସନ୍, ଜଣେ ଇନେ ହେଲେ ଜଣେ ସେନେ କରିକିରି। ତ ରିପୋର୍ଟ ଫିର୍ ଆନିକି ଯିବାର ବେଲେ ଫିର୍ ଲାଇନ୍ ଲାଗବେ। ଏନ୍ତା ସବୁ ଖାଲି ଲାଇନ୍ର ସିଷ୍ଟମ୍ ଏ, ଯେନେ ବି ସବୁ ଜାଗାରେ ଲାଇନ୍ ଲାଗବାର୍ ଏ। ତ ଇଥିର୍ ଲାଗି ପେସେଣ୍ଟ ଯଦି ଭଲ୍ ଥିବା ବେଲେ ନା ଭଲ୍ ଲାଗ୍ସି, ଆଉ ପେସେଣ୍ଟ ଯଦି ବହୁତ ଦୁର୍ବଲ ଥିବା ହେଲେ ଇ ସବୁ କାମ୍ ମାନେ କିନି ଜଣେ ଦ୍ୱାରା କେଭେ ବି ନି ହୁଏ। ତ ହେଥିର୍ ଲାଗି ଦୁଇ ଜଣ ଜରୁରୀ ଏ। ଆପଣମାନେ ଯେତ୍କି ବି ଆଉଛନ୍, ପେସେଣ୍ଟ ମାନେ ଯେତ୍କି ବି ଆସୁଛନ୍ ହସ୍ପିଟାଲକେ, ପ୍ରାୟ ଦୁଇ ଜଣ ହେଇକିରି ଆସବେ, ଦୁଇ ଜଣ ତିନି ଜଣ ହେଲେ ଭଲ୍ ଏ। ସବୁ ଜିନିଷ୍ ଜଲ୍ଦି ନ ଫଟଫାଟ ସେ ହେଇଯିବା, ଯେନ୍ଟା କି ରିପୋର୍ଟ ମାନେ ଜଲ୍ଦି ପାଇପାରମା। ଆର୍ ରିପୋର୍ଟ ଜଲ୍ଦି ମିଲବା ହେଲେ ସିନା ଡକ୍ଟର ଆଜ୍ଞାକେ ସବମିଟ୍ କଲେ ସେମାନେ ଦେଖିବେ ସବୁ କି ଜିନିଷଟା କାଣା ହେଇଛେ କାଣା ନି, ସବୁ ଜାନିପାରବେ। ତ ଏଇଟା ଥିଲା। ତ ଏଇନେ ଦେଖୁନ୍, ମୁଇଁ ଶୁଇଛେ ଏଇନେ, ମତେ ବି ମୁଢ଼ି ଯୁଡ଼େ ଦେଲେ, ତ ସେ ମୁଢ଼ି ବି ଖାଉଛେ ମୁଇଁ। ଆଉ ଏଇଟା ଶୁଇକିରି ଖାଉଛେ ଟିକେ ଟିକେ କରିକରି। ତ ଏଇଟା ଥିଲା ମୋର୍ କହେବାର୍ ମାନେ। ଦେଖୁନ୍, ଆପଣମାନେ ବି ହଇରାଣ ନି ହେବେ। ଯାହା ବି ହଉ, ପେସେଣ୍ଟ ନିଜେ ବି ଭଲ୍ ଥାଉନ୍ କିମ୍ବା ଟିକେ ଦୁର୍ବଲ ବି ଥାଉନ୍, ହେଲେ ବି କାଁ ହେଲା, ଦୁଇ ଜଣ ତିନି ଜଣ ଆସବେ ଆଉ ଆରାମସେ ଜଲ୍ଦି ନ ଦେଖେଇ ପାରବେ। ପହିଲ ଦିନ ତ ଆମେ ଟିକେଟ୍ କାଉଣ୍ଟର ନେ ଏନ୍ତା ପୁରା ଝମେଲା ହେବାର୍ ବେଲାନି, ବହୁତ ସାରା ପୁରା ଲୋକ୍ ଥିଲେ, ଏତ୍କି ଭିଡ଼ ଥିଲେ ଯେ କହୁନ୍ ନି। ଫେର୍ ଏତ୍କି ଦୂର୍ନୁ ଆଇସିଥିବେ ଦେଖୁନ୍, ଆଉ ଇନେ ଟିକେଟ୍ ବି ପାଇବାରଟା ସେ 12 ବଜେ, 1 ବଜେ ପାଇବେ ବେଲେ ଦେଖାବେ କେତେବେଲେ ଡକ୍ଟର? ତ ହେନ୍ତା ଇନୁ ପଲାବେ, ଫେର୍ ସେନୁ ସନ୍ଧ୍ୟା ବେଲେ ଆଇବେ ଲେଖିଏ 3-4 ବଜେ ବେଲେ କେନେ ଦେଖେଇ ହେବା ହେତ୍କି? ତ ସେନେ ଗୁଟେ ଝମେଲା ହେବାର୍ ବେଲାନି, ତ ହେନ୍ତା କରି କୁରା କରି ଆମେ ଦେଖାଲୁ। ଆଉ ଇନେ ଦେଖୁନ୍, ମୁଇଁ ଭଏସ୍ ଓଭର୍ କାଁଜେ ଦଉଛେଁ। ଦେଖୁନ୍, ଇନେ ବିଲକୁଲ ବି ଭଏସ୍ ଭଲ୍ ଶୁନାଏ ନାଇଁ, ସେଥିଲାଗି ମତେ ଭଏସ୍ ଓଭର୍ ଦେବାର୍ ଲାଗି ପଡୁଛେ। ଆଉ ଇନେ ବି ମୁଇଁ ରିଅଲ୍ କହୁଥିଲି, ଯେନ୍ଟା କି ଭଏସ୍ ଓଭର୍ ଦେବାର୍ ଲାଗି ମତେ ପଡ଼ଲା, କାଁଜେ କହିଲେ ଇନେ ସବୁ ସାଉଣ୍ଡ ମାନେ ଆସୁଛେ ବାହାରନୁ, ସବୁବେଲେ କେଚର୍ କାଚର୍ ହେନ୍ତା ଚାଲିଛେ। ଆଉ ଶୁଇ ଶୁଇକରି ପୁରା ବୋର୍ ଲାଗିଗଲାନ। ଫିର୍ ବି ମୁଇଁ ଚାଲିକି ଯିସି ଇଆଡ଼େ ସିଆଡ଼େ ବାହାରସି। ଆଉ ମୋର୍ ଭିଡ଼ିଓ ମାନେ ସବୁ ଦେଖୁଥିବେ, ଟିକେ ଚଲା ବୁଲାର ବି ମୁଇଁ ଭିଡ଼ିଓ ସବୁ ବନଉଛେଁ। କେତେବେଲେ କପଡ଼ା ନେଇକି ଯିବାର ଅଛେ ଶୁଖେଇଥିସୁଁ, କେତେବେଲେ ତଲକେ ବି ଉତରିକିରି ଖାନା ପିନା ଖାଇକିରି ଆଏସୁଁ। ବସ୍ ଏନ୍ତା ସବୁ ଭିଡ଼ିଓ ମାନେ ଆପଣମାନକେ ସେୟାର କରବି। ଯେନ୍ ଦିନ ଅପରେସନ୍ ହେଇଯିବା ସେ ଦିନୁ ପୁରା ବେଡ଼୍ରେ ହିଁ ଥିବି। ତ ଆପଣମାନେ କହୁଥିଲେ ଦିଦି କେନ୍ତା କିଛି ଭିଡ଼ିଓ ନି ଦେବାର୍, କେନ୍ତା ଅଛ, ଭଲ୍ ଅଛ କି ନି କହିକିରି। ତ ମୁଇଁ ଏଖେନ୍ ବହୁତ ହି ବଢ଼ିଆ ଅଛେଁ, ଭଲ୍ ଅଛେଁ। ଆଉ ଏଇଟା ତ ଥିଲା ମୋର୍ ବ୍ଲଗ୍। ତ ଆପଣମାନକେ ମୋର୍ ବ୍ଲଗ୍ କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ। ବ୍ଲଗ୍ ଯଦି ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ଆପଣମାନେ ଟିକେ ସବସ୍କ୍ରାଇବ୍ କରିକି ଦେଖିବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଏନ୍ତା ଭଲ୍ ଭଲ୍ ଭିଡ଼ିଓ ଆପଣମାନକର୍ ପାଖକେ ନେଇକି ଆସବି। ଆଉ ଘର୍ ଯଦି ଯିବି ଭଲ୍ ହେଇକିରି ହେଲେ ଫିର୍ ନ୍ୟୁ ନ୍ୟୁ ବ୍ଲଗ୍ ବନାମା। ଇନର୍ ତ ବ୍ଲଗ୍ ମାନେ ହେଇଟା ପାଇବେ ଆପଣମାନେ ଯେତ୍କି ଦିନ ଥିମୁ ତକ୍। ତ ହେଇ ବ୍ଲଗ୍ ମାନେ ବିଲକୁଲ ଭଲ୍ ନି ଲାଗେ ମୁଇଁ ଜାନୁଛେଁ, କିନ୍ତୁ କାଁ କରବେ, ମୋର୍ ହସ୍ପିଟାଲ ଯେହେତୁ ପଡ଼ିଛେ କେସ୍, ମୁଇଁ ହସ୍ପିଟାଲରେ ଅଛେଁ ବେଲେ ଇ ସବୁ ହସ୍ପିଟାଲର ହିଁ ବ୍ଲଗ୍ ଆପଣମାନକେ ସେୟାର କରିପାରବି। ତ ଆପଣମାନେ ବି ବୋର୍ ନି ହେବେ, ଦେଖୁନ୍ ଆଉ ଲାଇକ୍ କମେଣ୍ଟ କରବେ, ଯେ ଯେନ୍ତା ଯେନ୍ଟା ଦେଖୁଛନ୍ ଭଲ୍ ଲାଗୁଛେ ହେଲେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜିର୍ ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।